ହ୍ୟାଲୋ, ସମସ୍ତଙ୍କୁ ମୋର୍ ଜୁହାର୍। ଆଜି ଆମେ ଲିଆ କେନ୍ତି ଭାଜସୁଁ ଯେ ସେ ପ୍ରୋସେସ୍‌ଟା ଦେଖମା। ପହଲା ଏଟା ଚୁଲ୍ହିରେ ମାଟି ହାଣ୍ଡିରେ ଲିଆ ଭାଜମା। ବାଲି ଦେଇକି ଆଗ ଟିକେ ମାଟି ହାଣ୍ଡିକେ ଟିକେ ବାଲିକେ ତତେଇ ଦେମା। ତାର୍ ପରେ ଆମେ ଏଥିରେ ଧାନ ଦେଇକି ଲିଆ ଭାଜମା। ଧାନଟା ଆମର୍ ଯେତ୍କି ପୁରୁଣା ହେଇଥିବା, ଲିଆଟା ଆମର୍ ସେତେ ଭଲସେ ଫୁଟ୍ବା, ଧାନ ନାଇଁ ରହିଯାଏ, ଖାଲି ଲିଆ ହେଇଯିବା। ବାକି ଯଦି ପୁରୁଣା ଧାନ ନାଇଁ ହେଇଥିବା, ଟିକେ ଭଲସେ ନାଇଁ ଫୁଟେ। ଦେଖୁନ୍, କେତେ ସୁନ୍ଦର ଭାବେ ଆମର୍ ଲିଆଟା ଭାଜି ହଉଛେ। କ୍ଷୀର ସାଙ୍ଗେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ଆଉ ପୂଜାରେ ତ ଲିଆ ହେନ୍ତି ବି ଲାଗ୍ସି। ହେଇଗଲାନ, ଏତେକା ସବୁ ଯାକ ଇଟା ବାହାର୍ କରିଦେମା। ତାପରେ ଫେର୍ ନୂଆ ଧାନ ଦେଇକିରି ଫେର୍ ଆଉ ଅଲଗା ଜହ କର୍ମା। ଖରି ଲେଖାନ୍ ହେଇଛେ, ଇନେ ଲିଆକେ କେଲେଇ ଦେମା ଭଲସେ। ଖଇ ଟିକେ ଯେନ୍ତା କମ୍ ରହେବା, ଯେତ୍କି ଜୋରସେ ରେଗଡ଼ିମା, ସେତ୍କି ଖଇ ଯାକ ସବୁ ଛାଡ଼ିଯିବା। ରେଡ଼ି ହେଇଗଲାନ ଆମର୍ ଲିଆ, ପୁରା ପ୍ରସ୍ତୁତ ହେଇଗଲା। ଏଟାକେ ଆମେ ଗୁଟେ ଡବାରେ ରଖିଦେମା, ପୂଜାରେ ବି କାମ ଦେବା, ଆଉ ହେନ୍ତି ବି ଯଦି ଚାହେମା ଆମେ ଖାଇପାର୍ମା।